ହାଏ ଫ୍ରେଣ୍ଡ, ଗୁଡ୍ ଇଭିନିଂ। କେନ୍ତା ଅଛନ୍ ଆପଣ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆପଣ ସମସ୍ତଙ୍କୁ ଡିଜେ ଆଜାଦ ୱାର୍ଲଡ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। ଆଉ ଚ୍ୟାନେଲ୍‌ରେ ଯଦି ନୂଆ ଥିବେ ବେଲେ ପ୍ଲିଜ୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ, ଲାଇକ୍‌ଟେ କରବେ, କମେଣ୍ଟଟେ କରବେ। ଦେଖୁନ୍, ଇଟା ଆଜାଦ ଆସିଛନ୍ ବୁଲି, ଇଭିନିଂ ୱାର୍କରେ ଯାଇଥିଲେ ସେ, ଚାଲୁଛନ୍। ଆଜାଦ ବେଟା, ହାଏ ବୋଲୋ, ସେ ହାଏ। ହାଏ। ଦେଖୁନ୍, ଇଟା ଆଜାଦ ବୁଲି ଆସିଥିଲେ। ଇଟା ଦେଖୁନ୍, ଘେଁସର ହାଇସ୍କୁଲ ଏ, ଆଉ ତାର୍ ଫିଲ୍ଡ। ଇ ପେଣ୍ଡାଲ ନ ବସଲେ ଭଲ୍ ଲାଗ୍ସି। ଇଟା ଦେଖୁନ୍, ଫିଲ୍ଡର ନଜାରା ଟିକେ ଦେଖୁନ୍। ଦେଖୁନ୍, ଛୁଆମାନେ ନ ଖେଲୁଛନ୍। ଖରା ଦିନ ବଢ଼ିଆ ଲାଗ୍ସି, ଖରା ଦିନ ଭଲ୍ ଲାଗ୍ସି। ଆଉ ଦେଖୁନ୍, ଇଟା ଆଜାଦ ଏବେ ପେଣ୍ଡାଲ ଉପରକେ ଚଢ଼ଲେ ଆଉ ବସିଛନ୍ ଇଟା ସେ। ଦେଖୁନ୍, ଇଟା ପେଣ୍ଡାଲ ଉପରେ ବସଲେ। ଆଜାଦ ବେଟା, ହାଏ, ସେ ହାଏ, ହାଏ ବୋଲୋ। ହାଏ ଗାଇସ୍ ବୋଲୋ, ହାଏ ଗାଇସ୍ ବୋଲୋ। ଆଜାଦ, ହାଏ ଗାଇସ୍ ବୋଲୋ। ଗଲା। ହଁ, ଚାଲ ଏବେ ଘରକେ ଯିମା, ଚାଲ ଫିର୍ ଖେଲି ଆସ୍ମା। ଦେଖୁନ୍, ଆଜାଦ ଇଟା ବସିଛନ୍, ପେଣ୍ଡାଲ ନ ବସଲେ ଭଲ୍ ଲାଗ୍ସି। ଆଉ ଫିଲ୍ଡରେ ଖରା ମାସେ ନୁ ଚାଲଲେ ବଢ଼ିଆ ଲାଗ୍ସି। ଦେଖୁନ୍, ସନ୍ଧ୍ୟାରେ ଫିଲ୍ଡର ନଜାରା ଟିକେ ଦେଖିଦଉନ୍, ଆପଣମାନେ ବି ଟିକେ ଏନ୍ଜୟ କରୁନ୍। ଦେଖୁନ୍। Okay friend, bye. ଦେଖା ହେମା ଫିର୍ ନେକ୍ସଟ ଭିଡ଼ିଓ ନୁ। Bye friend.